ଫ୍ରେଣ୍ଡସ୍, ଜୁହାର। ଆପଣମାନଙ୍କୁ ଶୋଭା ସମ୍ବଲପୁରୀ ରସୋଇକେ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ କରିନଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିଦଉନ୍। ଲେସୁନ୍ ଆଚାରର ଭିଡ଼ିଓଟା ସମସ୍ତେ ବହୁତ ପସନ୍ଦ କରିଛନ୍ ଆଉ ଯେନ୍ଟାକି ବହୁତ ଇଜି ଥିଲା, ଘରେ ଆରାମସେ ବନେଇ ପାରବେ। ତ ଆପଣମାନେ ଯଦି କିଏ ନୂଆ ଅଛନ୍, ନୁହେଁ ଦେଖନ୍, ତାହେଲେ ମୁଇଁ ଡେସ୍କ୍ରିପସନ୍ରେ ଲିଙ୍କଟା ଦେଇଦେଇଛେଁ, ଆପଣମାନେ ଦେଖିନିନ୍। ତ ଚାଲୁନ୍, ଆଉ ଡେରି ନାଇଁ କରି ଆଜିର ଭିଡ଼ିଓଟାକେ ଆମେ ଷ୍ଟାର୍ଟ କର୍ମା। ତ ଆଜି ଆମେ ଦେଖମା ମିର୍ଚା ଆଚାର କେନ୍ତା ଘରେ ବନାମା। ତ ମିର୍ଚାକେ ଆମେ ଆଗ ଭଲସେ ଧୁଇଦେମା, ଆଉ ତାର୍ ଯେନ୍ ଢେଣ୍ଟି ମାନେ ଥିବା ତାକେ ଏନ୍ତା ଅଲଗେଇ ଦେମା। ତ ଦେଖୁନ୍, ଇଟା ସବୁ ମିର୍ଚାରେ ଟିକେ ଏନ୍ତା ବାହାର କରିଦେମା। ମିର୍ଚାକେ ପୁରା ଏବେ ସୁଖା କରିଦେମା ଗୁଟେ ସଫା କପଡ଼ାରେ। ଏନ୍ତା ଯେତେ ପାଏନ୍ ଲାଗିଥିବା ତାକେ ଏବେ ଆମେ ବାହାର କରିଦେମା। ମିର୍ଚାରେ ପାନି ରହିଗଲେ ଆଚାରଟା ଖରାପ ହେଇଯିବା। ତ ତାକେ ଏନ୍ତା ଭଲସେ ପୁଛିଦେମା, ଯେନ୍ତା ମିର୍ଚାରେ ପାନି ନାଇଁ ରହେବା। ଏବେ ମିର୍ଚାକେ ଆମେ ଏନ୍ତା କଟ୍ କରିଦେମା ମଝିରୁ। ତ ଆପଣ ଚାହିଁଲେ ମଝିରୁ ବି ଏନ୍ତା କଟ୍ କରିପାରବେ, ନାହେଲେ ଏନ୍ତା ସାଇଡ଼ରୁ ବି କରିପାରବେ। ତ ସବୁ ମିର୍ଚାକେ ଆମେ ଏବେ ଏନ୍ତା କଟ୍ କରିଦେମା। ଇଟା ଟିକେ ସାଇଡ଼ରୁ ଯଦି କଟ୍ କଲେ ଇଟା ଟିକେ ବେଶୀ ଭଲ୍ ହେସି, ଆପଣ ଦେଖିପାରୁଥିବେ। ମଝିରୁ କଲେ ତାର୍ ଯେତେ ମଞ୍ଜି ଅଛେ ସବୁ ଟିକେ ବାହାରି ଯାଏସି। ତ ଦେଖୁନ୍ ଇନୁ ଏବେ ସବୁ ମିର୍ଚାକେ ଆମେ ଏନ୍ତା କଟ୍ କରି ସାରଲାନ। ଏତିକି ଆମେ ଲୁଣ ଆଡ଼୍ କର୍ମା। ମୁଇଁ ଇନୁ ହାଫ୍ ଚାମଚ ଲୁଣ ଆଡ଼୍ କରିଛେଁ। ଛୋଟ୍ ଚାମଚରେ 1 ଚାମଚ ହଲ୍ଦି ଆଉ 1 ଚାମଚ କଲର୍ ମିର୍ଚା ଦେମା। ଏବେ ସବୁକେ ଏନ୍ତା ଭଲସେ ମିକ୍ସ କରିଦେମା। ମିକ୍ସ କରିଦେଇକି ଏନ୍ତା ଗୁଟେ ଅଲଗା ଜାଗାରେ ଏବେ ସବୁକେ କାଢ଼ିଦେମା। ସବୁକେ ମିକ୍ସ କଲା ପରେ ଆମେ ତାକେ ଏବେ କିଛି ଟାଇମ୍ ଛାଡ଼ିଦେମା। ଯେନ୍ତାକି ମୁଇଁ ଇଟା ସକାଲେ କରିଛେଁ, ତ ମୁଇଁ ସନ୍ଧ୍ୟା ତକ୍ ଇଟାକେ ଏନ୍ତା ଏବେ ଛାଡ଼ିଦେମି। ଯଦି ଆପଣ ରାତିରେ କରିଛନ୍, ତାହେଲେ ତାକେ ସକାଲ ତକ୍ ଏନ୍ତା ରଖିଦେବେ। ଇନୁ ତିନିଟା ଲେମ୍ବୁ ନେଇଛେଁ। ତ ଆପଣ ଯେତ୍କି ମିର୍ଚା ନେଇଥିବେ, ସେ ଅନୁସାରେ ଲେମ୍ବୁ ଆଡ଼୍ କରିବେ। ତ ଆମେ ଏନ୍ତା ଲେମ୍ବୁକେ ଆଉ କାଟିଦେମା, ଆଉ ତାର୍ ଲେମ୍ବୁ ରସ୍କେ ଏବେ ମିର୍ଚାରେ ପକାମା। ଏବେ ଆମେ ଏଟାକେ ଭଲସେ ମିକ୍ସ କରିଦେମା, ଯେନ୍ତା ଲେମ୍ବୁ ରସ୍ ସବୁ ମିର୍ଚାରେ ଲାଗ୍ବା। ଏବେ ଆମେ ଆଚାର ମସଲା ଆଡ଼୍ କର୍ମା। ତ ମୁଇଁ ଇନୁ 2 ଚାମଚ ନେଇଛେଁ। ମିର୍ଚା କମ୍ ଅଛେ, ତ ମୁଇଁ 2 ଚାମଚ ନେଇଛେଁ। ତ ଆପଣ ଯଦି ବେଶୀ ମିର୍ଚା ନେବେ, ତାହେଲେ ବେଶୀ ଆଚାର ମସଲା ଆଡ଼୍ କରିବେ। ତ ଏଟାକେ ଆମେ ବି ଏନ୍ତା ଭଲସେ ମିକ୍ସ କରିଦେମା। ଏବେ ଆମେ ତେଲ୍ ଆଡ଼୍ କର୍ମା, 1ରୁ 2 ଚାମଚ ନେମା। ଭିନେଗାର ଆମେ ଇନୁ ଆଡ଼୍ କରିପାରମା 1ରୁ 2 ଚାମଚ, ବେଶୀ ଦିନ ରଖବାର୍ ଲାଗି। ତ ଏଟାକେ ଆମେ 1ରୁ 2 ଦିନ ରଖମା, ତାରପରେ ୟୁଜ୍ କର୍ମା। ତ ଯେତ୍କି ଆଚାର ମସଲା, ଲେମ୍ବୁ ସବୁ ଭଲସେ ମିକ୍ସ ହେବା ଆଉ ଭଲ୍ ଲାଗ୍ବା। ଏଟା ଆଗରୁ ମିର୍ଚା ଆଚାର ବନା ହେଇଛେ। ତ ଏଟା ରେଡ଼ି ହେଇଗଲାନ। ତ ଆପଣମାନେ ବି ଏନ୍ତା ଘରେ ବନେଇ ପାରବେ। ତ ଭିଡ଼ିଓଟା ଭଲ୍ ଲାଗିଥିଲେ ଲାଇକ୍ ଆଣ୍ଡ ସେୟାର କରିଦେବେ, ଆଉ ଯଦି ଆପଣ ସବସ୍କ୍ରାଇବ୍ ନୁହେଁ କରନ୍, ତାହେଲେ କରିନେବେ।